ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଇଟା ସକାଲର୍ ଟାଇମ୍ ଏ। ଆଉ ଇଟା ମୁଇଁ ସକାଲୁ 5 ବଜେନୁ ଉଠିକରି କିଚେନ୍‌କେ ଆସିଗଲିନ ଛୁଆକର୍ ନାସ୍ତା ବନାବାର୍ ଲାଗି। ତ ଗ୍ଲାସ୍‌କେ ଖାପି ଦେଇଥିଲି, କାଏଁଯେକି ରାତି ଅଚାନକ୍ ବର୍ଷା ହେଇଯିସି ଆଉ ଝରକା ଆଡ଼ୁ ପାନି ଛିଛାର୍ ପାଇକିନା ଟିକେ ଭିଜିଯିସି। କିଚେନ୍‌କେ ଆସ୍ଲେ ଅଚାନକ୍ ସରଲି ଯିବାର୍‌କେ ପଡ଼୍ସି। ତ ଇନ ମୁଇଁ ରାତିନୁ କାବୁଲି ଚନା ବୁତରେଇକି ରଖିଦେଇଥିଲି ଆଉ ଇଟା ଚନାକେ ଧୁଇ ଦଉଛେଁ। ଆଉ ଧୁଇକରି ଏଛେନ୍ କୁକର୍‌ଥି ଦେଇଦେମି ସିଝାବାର୍ ଲାଗି। ଆଉ ଆଲୁକେ ବି ଛାଚିକିନା କାଟିକି ସେଟାକେ ବି ଧୁଇକରି କୁକର୍‌ରେ ଦେଇଦେମି ସିଝାବାର୍ ଲାଗି। ରାତିନୁ ଛୁଆମାନେ କହିଥିଲେ କି କାଲ୍ ସକାଲେ ଆମ୍‌କେ ସ୍କୁଲରେ ନାସ୍ତାରେ ଦେବ ଛୋଲେ ଭଟୁରେ କହିଥିଲେ, ତ ମୁଇଁ ଇଟା ଛୋଲେ ଭଟୁରେ ଛୁଆକର୍ ଲାଗି ବନାମି। ଆଉ ଇନ କୁକର୍‌ଥି ଚନା ଆଲୁକେ ଦେଇଦେଲି ଆଉ ନୁନ୍ ଟିକେ ଦେଇକରି ଇଟା ତାର୍ ଢକନ୍‌କେ ଢାପି ଦଉଛେଁ ଆଉ ଚାର୍ ପାଞ୍ଚଟା ସିଟି ହେଲେ ସେଟା ବନ୍ଦ କରିଦେମି। ଆଉ ଇନ ମଇଦାକେ ବି ଚିଟକି ଦଉଛେଁ। ମଇଦାରେ ଟିକେ ନୁନ୍, ଟିକେ ଖାଇବା ସୋଡ଼ା ଆଉ ଟିକେ ରିଫାଇନ୍ ତେଲ୍ ଦେଇକରି ଭଲ୍‌ସେ ଚିଟକି କରି ସେଟାକେ ରଖିଦେସି, ତାର୍ ପରେ ବନାସି। ଆଉ ଇନ ଦେଖୁନ୍, ମୋର୍ ଆଲୁ ଚନା ବି ସିଝି ଯାଇଛେ। ଆଉ ଏଛେନ୍ ଆଗ ତୁନ୍‌କେ ରାନ୍ଧମି। ଠିକ୍ ତୁନ୍‌କେ ରାନ୍ଧବା ତକ୍ ସେଟା ଆଉ ଟିକେ ଟାଇମ୍ 10 ମିନିଟ୍ ହେଇଯିବା। ବେଲେ ଇନ ତୁନ୍‌କେ ମୁଇଁ ରାନ୍ଧୁଛେଁ ଆଲୁ ଚନା। ତ ଛୁଆମାନେ ବହୁତ୍ ପସନ୍ଦ କରସନ୍ ମୋର୍ ଛୋଲେ ଭଟୁରେ ଖାଇବାର୍ ଲାଗି। ତ ସ୍କୁଲ ବେଲେ କହେସନ୍, "ଘେଁ ଘେଁ ଭଲ୍ ଭଲ୍ ଜିନିଷ୍ ଦେବ ମା" କହେସନ୍। ତ ଭାବଲି ଠିକ୍ ଅଛେ, ଛୁଆମାନେ କହୁଛନ୍ ତ ମୁଇଁ ବନେଇଦେସି ଆଜକା ଛୋଲେ ଭଟୁରେ କହିକିନା ଇଆଡ଼େ ଛୋଲେ ଭଟୁରେ ବନେଇଦେସି ଭାବଲି ଛୁଆକର୍ ଲାଗି। ତ ଦେଖୁନ୍ ଇନ ହେଇଗଲାନ, ମୋର୍ ତୁନ୍ ବି ଡବକି ଗଲାନ। ଆଉ ଏଛେନ୍‌କା ମୁଇଁ ମଇଦାକେ ଏଛେନ୍ ବେଲୁଛେଁ ପୁରୀ ଲାଗି। ତ ଛୁଆକର୍ ଲାଗି ଆଗ ମୁଇଁ ବନାସି, କାଏଁଯେ ଛୁଆମାନେ ଖାଏସନ୍ ଆଉ ନେସନ୍, ଆଉ ତାର୍ ପଛେ ଆମର୍ ଲାଗି ବନାସି। ତ ଇନ ଦେଖୁନ୍, ମୋର୍ ତେଲ୍ ବି ଗରମ୍ ହେଇଗଲାନ, ଇଟା ଦେଇଛେଁ ପୁରୀ, କେନ୍ତା ଫୁଲୁଛେ। ଏଟା ଗରମ୍ ଗରମ୍ ଖାଇଲେ ବହୁତ୍ ବଢ଼ିଆ ଲାଗ୍‌ସି, ମାନେ ମସ୍ତ ଫୁଲୁଛେ ପୁରୀଟା ମୋର୍। ବେଶୀ ବଡ଼୍ ସାଇଜ୍ ନି ବନେଇ, କାଏଁଯେ ବେଶୀ ବଡ଼୍ ସାଇଜ୍ ବନାଲେ ଛୁଆକର୍ ଟିଫିନ୍‌ରେ ଦେବାକେ ଟିକେ ଅସୁବିଧା ହେସି। ତ ପୁରୀନୁ ଟିକେ ବଡ଼୍ କରିଛେଁ, ରୁଟିନୁ ଟିକେ ଛୋଟ୍। ତ ଦେଖୁନ୍ ତ ଇଆଡ଼େ କେନ୍ତା ଫୁଲିଛେ। ତ ଇନ ଦୁହି ଛୁଆ ଲାଗି ନାସ୍ତା ବାଢ଼ି ଦେଲିନ ଖାଇବାର୍ ଲାଗି, ଆଉ ତାକର୍ ସ୍କୁଲର୍ ଲାଗି ବି ଇଟା ଟିଫିନ୍ ପାନି ବୋତଲ୍ ଇଟା ଯୁଗରେ ଦଉଛେଁ। ସବୁ ରେଡ଼ି କରିଦେଲିନ। ଆଉ ଇନ ନିନି ବାହାରେ ଖାଉଛେ, ବାବୁ ରୁମ୍ ଭିତରେ ଖାଉଛେ, କାଏଁଯେକି ନିନି ବାହାରେ ଏକା ଫ୍ୟାନ୍ ଚଲେଇ ଦେଇଥିଲା, ତ ବାବୁକେ ଥଣ୍ଡା ଲାଗୁଥିଲା, ତ ହେଥିଲାଗି ବାବୁ ଭିତରେ ଖାଏଲା। ଆଉ ଏଛେନ୍ ବାବୁ ଆମର୍ ରେଡ଼ି ହେଇଗଲାନ ସ୍କୁଲ ଲାଗି। ଏ ରାସ୍ତାଟା ବର୍ଷା ବେଲେ ଏତେ କାଦୁଅ ହେଇଯିସି ଯେ ବହୁତ ମାନେ ଖରାପ ହେଇଯିସି। ତ ବାବୁକେ ଇଟା ସ୍କୁଲ ଛାଡ଼ିଦେଲି। ଫିର୍ ନେକ୍ସଟ ବ୍ଲଗ୍‌ରେ ଦେଖା ହେମା, ବାଏ।